ଏଥିରେ ଫୋନ ପେ ନାଇଁ ନ ବୋଇଲାରେ ଯେ। ପୁରୁଣା ମାଜବା ଏଇଛନ୍ ଦେଖ, ଫୋନ ପେ ନାଇଁ ନ। ଅଛି ହେଲା। ନା, ନା, ଘସି ଯାଇଛି। ଆପଣମାନଙ୍କର ସେଲ୍ଫି ସରି, ମୋର୍ ସାଙ୍ଗେ ଅଛନ୍ ଗୁଡୁ ଭାଇ, ଆର୍ ଇଆଡ଼େ ଅଛନ୍ ଡିଆରେ ଦାଦା, ଇଆଡ଼େ ମୋର୍ ଭଞ୍ଜାଟେ। ଏଇ ଆମେ ଏଟା ବହୁତ ଦିନ ପରେ ହେଲା ଆଇଛୁଁ ମେଟାକାନୀକେ ବୁଲି। ଏମାନଙ୍କର ଗେଟାରେ ବୁଲେଇ ଆନଲେ, ହାଫ ପ୍ୟାଣ୍ଟ ବୁଲେଇ ଆନିବେ। मेरे साथ अन्याय हुआ है। मेरे साथ अन्याय हुआ है और मैं अब किसी के साथ अन्याय नहीं होने दूंगा। ମେଟାକାନୀକେ ଆଇଲା ପହଲା ଘଣ୍ଟି ପିଟିକିରି ଯିବାଟା ବହୁତ ଶୁଭ ବଲସନ୍, ଆଉ ଘଣ୍ଟି ପିଟବାଟା ବହୁତ ଭଲ ଆଏ, ମେଟାକାନୀକେ ଉତ୍ତେଜିତ କରବାର୍ ଲାଗି ଘଣ୍ଟି ପିଟିକିରି ଯାଏସନ୍। ମାନେ ଯେତେବେଲେ ଆସବ, ଘଣ୍ଟି ପିଟବା ଆଇବ। ହଁ, ମା ଖୁଶ କରବାର୍ ଲାଗି। ଭାଇ ଆମର ପିଟବେ ଏବେକା। ଦେଖ, କେନ୍ତା କରି ପିଟବେ। ନାଇଁ ବାଲା, ନାଇଁ ବାଲା, ମହାପୁରୁଷ। ମାନେ ମନ୍ଦିର ଆଇଲେ ଇଟା କରବାର୍ ଲାଗି ନାଇଁ ଭୁଲବ କି, କିଛି ମନତ ଯଦି ରଖିଛ ବୋଲେ ଏଟା ବହୁତ ପ୍ରସିଦ୍ଧ ମନ୍ଦିର। ଆଉ ବି ଗୁଟେ କଥା, ଯେତେ ସାରା ନଡ଼ିଆ ଦେଖୁଛ ନା, ସବୁରେ ମନଟା ମନେ ଯେନ୍ଟା ବି ଭାବିକିରି ଆସ ନା, ସେଟା ତାଙ୍କର ସଫଲ ହେସି। ସେଥିର୍ଲାଗି ମା ନମସ୍କାର। ମେଟାକାନୀ ମନ୍ଦିରକେ ଯିଏ ଯିଏ ବି ଆଉଛ, ଫଟୋ ଫୁଟା କିଛି ୟାଦଗାର ରଖବାର୍ ଲାଗି ବୋଲି ଫଟୋର ବ୍ୟବସ୍ଥା ବି ଅଛେ, ଫଟୋ ଫୁଟା କିଛି ବନ୍ଧେଇ କରି ଲଗବାର୍ ଲାଗି କିଛି ୟାଦଗାର ରଖବ। ଦେଖି ପାରୁଥିବ ମନ୍ଦିର ବି। ଟିକେଟ କାଉଣ୍ଟର ଇଟା ନା, ଟିକେଟ ଘିନିକରି ଯିବ। ତ ଇଟା ଭାଇ ତୁମର ଷ୍ଟୁଡିଓ ନା କହିଦିଅ। ମେଟାକାନୀ ଯେନ୍ ଯେନ୍ ଭାଇ ମାନେ ବୁଲି ଆଉଛନ୍, ନିଜର ଫ୍ୟାମିଲି ସାଙ୍ଗେ ଯିଏ ଯିଏ ବୁଲି ଆଉଛନ୍, ଜେପି ଫଟୋଗ୍ରାଫିକେ ଆଇବ, ଭଲ କ୍ୟାମେରା କରୁଛନ୍। ତାର୍ ମାନେ 10 ଟଙ୍କା କମରେ ବି କରି ପାରବେ ସେମାନେ, ତ ଆପଣ ମାନଙ୍କର ଲାଗି, ଫ୍ୟାମିଲି ମାନଙ୍କର ଲାଗି ୟାଦଗାର ଜିନିଷ ରଖି ପାରବ। ତ ମେଟାକାନୀକେ ଯିଏ ଯିଏ ବି ବୁଲି ଆଇବ, I love Metakani ନେ ଅଛେ, ଆମର ମେଟାକାନୀ। ମେଟାକାନୀ ଆଇଛେ ବୋଲେ ବେଶୀ କରି ଯିଏ ବି ମେଟାକାନୀ ବୁଲି ଆଉଛେ, ଇଠାନେ ଫଟୋ ହେସନ୍। ଫଟୋ ହେବାର କାରଣ ହଉଛେ କି ମୁଇଁ ମେଟାକାନୀ ଆଇଥିଲି ବୋଲି ଆମର ମେଟାକାନୀ ଲେଖା ହେଇଥିବା। ସେନେ ଫଟୋ ହେଲେ ଜାନି ପାରସନ୍ କି ମେଟାକାନୀକେ ବୁଲି ଆଇଛନ୍ ବୋଲିକିନା। ବେଶୀ କରି ଲୁକେ ନିଜେ ଫଟୋ ଫୁଟା ଦେଖି ପାରସନ୍। ଏ ଫଟୋ ହଉଛେ। क्या बात है सर, क्या बात है सर, क्या बात है, ये बात है। ମେଟାକାନୀ ବୋଲି ଏନ୍ତା ଗୁଟେ ମନ୍ଦିରଟେ ପ୍ରସିଦ୍ଧ ଅଛେ ପୁରା ଆମର ଇ ସୋନପୁର ପାଖେ ଆଖେ ହେଲେ ସବୁ ଜାଗାରେ ସେ ତାର ଚଲୁଛେ ମନ୍ଦିର ମା। ତ ଇ ଜାଗାକେ ବୁଲି ଆସବ ତ ବହୁତ ଜିନିଷ ଦେଖବାକେ ପାଇବ। ଆଗ ଇ ଜିନିଷ ଦେଖବାକେ ନାଇଁ ମିଲୁଥେ, ଏବେ ବହୁତ କିଛି ମିଲୁଛେ। ବହୁତ ଜାଗା ଅଛେ, ପାର୍କ ଫାର୍କ ଅଛେ, ବୁଲା କିନ୍ଦ୍ରା କରିକିରି ତାପରେ ମାର ଦର୍ଶନ କରିକିରି ଆରାମ ସେ ଯିବ ଖାଇ ପିଇକିରି। ତ ଇ ପାଖରେ ଦେଖି ପାରୁଥିବ ଇଆଡ଼େ ମା ଭାଇ ବହେନ ମାନେ, ତାପରେ ଇଆଡ଼େ ସବ୍ ଏତିଡ଼େ ସବ୍ ଏ ଜାଗାରେ ସବ୍, ତାପରେ ଏଟା ଏ ଜାଗାରେ ସବ୍ ପୁରା ମଜା ମଜଲିସ୍ କରୁଛନ୍, ଭୁଜି କରୁଛନ୍, ପୁରା ବହୁତ ପୁରା ଏନ୍ଜୟ କରବ ହେଲା। ଆଉ ଇ ପାର୍କଟା ଖୁଲସି 6ରୁ 8 ବଜେ ଭିତରେ, ଆଉ ସନ୍ଧ୍ୟା ଟାଇମରେ 4ରୁ 6-7 ବଜେ ତକ୍ ଖୁଲି ଯାଏସି। ତ ଆମେ ଅନ୍ୟ ଟାଇମରେ ପଲେଇ ଆସିଛୁ ବୋଇଲେ ଏଥର ମଜା ଉଠେଇ ନା ପାରିଲୁ। ତ କେବେ ଆସବେ, ବହୁତ ମଜା ଉଠାବେ ହେଲା। ଆମର ବାହାରେ ଅଛୁ, ତ ବାହାରୁ ଦେଖି ନେଇ ତ କେବେ ଆଇବ ଆମର ମେଟାକାନୀକେ, ଆଉ ଏଠାନେ ଦେଖି ଦୁଖାରି ଯିବ, ଭଲ ଲାଗୁଛେ, ଶାନ୍ତି ପୁରା ସବୁ ଅଛେ ହେଲା। ଓକେ। ତାର ମାନେ ମୁଇଁ ଇ ଜାଗାକେ ଆଇଲି ଯେ ଏତେ ଖୁସି ଲାଗେ କହେମି ବୋଲେ ବହୁତ ଖୁସି ଲାଗେ। ଫୁଲ ଦେଖେନ୍, ଇ ଫୁଲ ବି ବହୁତ ସୁନ୍ଦର। I love କାଣା ଖାଉଛ ଦାଦା? ଦହିବରା। ଦେଖୁବ ଦହିବରାକେ କେନ୍ତା ହିସାବେ ଖାଉଛନ୍ ଆମର ଭାତ ଖାଇଲା ଏନ୍ତା। ଲଣ୍ଡନରେ ଥିଲା ବୋଲେ ବହୁତ ଦିନ ପରେ ଆମର ଓଡ଼ିଶାକେ ଆଇଛି କିନି ବୋଲେ ଲଣ୍ଡନରେ ଦହିବରା ନାଇଁ ମିଲେ। ହେଥିଲାଗି ବୋଲେ ତକାଲି ଭାତ ମିଲୁଛି। ତକାଲି ଭାତ ମିଲସି। ବୋଲେ ଏଟା ବହୁତ ଦିନ ପରେ ଆଇଛନ୍, ହେଥିଲାଗି ଦହିବରାକେ ଦେଖ କେନ୍ତା ଚୁଟକି ଚୁଟକା କରି। ଶାବାଶ, ଭେରି ଗୁଡ୍ ଦା। ଇଟା ପଦେ ହେଇଯାଅ। ଭଗବାନ ଦା ହାତ ଖାଇବା ଲାଗି ଚାମୁଚ ଯଦି। ଆଜିକାଲି ଟେକ୍ନୋଲୋଜି ଜହ ଉପରକେ ଯାଉଛେ, ପୁରା ବହୁତ ଅସୁବିଧା କାମ ମାନେ ହଉଛେ। ଯେନ୍ତା କି ଟେକ୍ନୋଲୋଜି ମୋର ମାକେ ଟୁକେଲ ବନେଇ ଦେଇ ପାରମି, ଜାନଲ? ମୁଇଁ ଟୁକେଲ ବନେଇ ସବୁ କିଛି କରିଦେଇ ପାରମି ବୋଲେ ତମେ ଭାବି ପାରୁଥିବ। अरे, कहना क्या चाहते हो? ଏଥିରେ ଫୋନ ପେ ନାଇଁ ନ ବୋଇଲାରେ ଯେ। ଫୋନ ପେ ନାଇଁ ନ ବୋଇଲେ ଖାଇ ଦିଅ। କୁରଗିନା ମାଜବା ଆଇଛନ୍ ଦେଖ, ଫୋନ ପେ ନାଇଁ ନ। ନା, ନା, ଘସି ଯାଇଛି। କୁରଗିନା। ତମେ ମାଇର ମତେ ନେବ ନା। ଟାୱାର ନା ପାଇଲେ ଆମର ଭାଇକେ ଖୁରଗିନା ମଜାବ। ନା ପାବାର ସୁଧା, ଟାୱାର ନା ପାବାର। କାଲି ଆଇଲା, ହଁ ତ କାଲକେ ଆଇଲା ବେଲେ ନେଇ ଯିବ। କାଣା ହେଲା କି? ଘରେ ତ ଖାଲି 7 ଟଙ୍କା। ହଁ, ରିଆକ୍ସନ ବାଲା ଭିଡିଓ କରିଦେଲା। ହେବା, ହେବା। କାଁ ବୋଲଛ? କ୍ୟାସ୍ ବି ନାଇଁ ନ। ଏଟା ଦେଖି ପାରୁଥିବ, ଏଇଟା ହଉଛି ମୋର କାର। ତ ବହୁତ ଖୁସି ଅଛେ ମୁଇଁ, କାହିଁକି ମୋର ଡ୍ରିମ୍ କାର ଆଏ ଏଇଟା। ତ ଆଜି ତ ଆଗେ ମନ୍ଦିରକେ ଆନିଥିଲି, ହେଲା, ଦେଖି ପାରୁଥିବ, ବହୁତ ଖୁସି ଲାଗୁଛି। ଆଉ ଏଇ କାରରେ ଆମେ ଆଜି ବୁଲି ଆସିଲୁ। ଦାଦା, କାଣା ଖୋଜୁଛ ହୋ? ଚପଲ ହଜି ଯାଇଛି। ଦେଖ, କାରଟା ଗୁଟେ ଉଡ। ଦେଖି ଯା ଭାଲ। ଦେଖ, ଦେଖ। क्या बात है सर, क्या बात है सर, क्या ଭାଇ, ତ ଯେନ୍ ମାନେ ଆସୁଛ ମଜା ଉଠ ୟାର, ଚପଲ ମାନେ ବି ଚୁରେଇକି ନେଇ ଯାଉଛ ବୋଇଲେ ତୁମେ ମାନେ। ଆମେ କେନ୍ତି ଯିବୁ କହ, ଗାଲି ବାଜେ। ମୋର୍ ଚପଲ ନାଇଁ ମିଲା, ଯେ ଚୁରେଇଛ ରିଟର୍ନ କରିଦବ, ମୁଇଁ ତମକୁ କଲ୍ କରବ। ମୋର୍ ନମ୍ବର ହେଲା 989090 ଆର୍ 505 ଆର୍ ଇରୁ ଆସେ। ସବୁ ଜିନିଷ ତମକୁ ଦେଖେଇଦେଲୁ ମେଲାକାନି ମନ୍ଦିର। ଫାଇନାଲି ସବୁଆଡେ ତ ବୁଲି ସାରଲ। ସବୁ ବୁଲି ସାରଲୁ ନା। ଆଜି ଟିକେ ରବିବାର ଦିନଟା ବୋଇଲେ ଆଜି କରି ଖାସ୍ କରି ହେତେ ଭିଡ଼ ନାହିଁ, ତ ମଙ୍ଗଳବାର ଦିନ ଅଧିକା ଭିଡ଼ ହେସନ୍। ତ ଆମେ ବି ବୁଲି ସାରଲୁ ଆର୍ ଅଧିକା ଖରା ବି ହଉଛେ ବୋଇଲେ ହେଥର ଆମେ ଟିକେ ଟାଇମ୍ ବି ହେଲାନ, ପଲାମୁ। ଆର୍ ବୁଲବାର ଅଛେ ବୋଇଲେ ନା ମଙ୍ଗଳବାର ଦିନ ଆସବେ, ସବକର ସାଙ୍ଗେ ଭେଟ ପଡ଼ମା। ଆଉ ଆଜି ରବିବାର ଦିନଟାକୁ ଆସି ଯାଇଛୁ ବୋଇଲେ ଏତେ ଲୋକ୍ ବାକ୍ ଭିଡ଼ ନାଇଁ। ଆଉ ଜଲଦି କରି ଆଇବ, ଜଲଦି କରି ଆଇବ ବୋଇଲେ ପାର୍କର ବି ମଜା ଉଠେଇ ପାରବ, ସବୁଆଡେ ବୁଲି ପାରବ। ନେକ୍ସଟ ଭିଡ଼ିଓରେ ମିଲମା, ସମସ୍ତଙ୍କୁ ନମସ୍କାର। ଫିର୍ ଆଗଲେ ଭିଡ଼ିଓରେ ଭେଟ ପଡ଼ମା। ବାଏ। SKD କେ ଲାଇକ୍ କର, ସବସ୍କ୍ରାଇବ କର, କମେଣ୍ଟ କର ଆର୍ ସେୟାର କର। ଭଲେ ଫଲୋଅର୍ସ ଏଟା ଲାଇକ୍ ଫାଇକ୍ କମେଣ୍ଟ କର ୟା ନା କର, ଲେକିନ୍ ଦେଖ ୟାର, ପ୍ଲିଜ। ପୁରା ଫୁଲ୍ ଭିଡ଼ିଓ ଦେଖ, ୱାଚ୍ କର, ହେଲା, ଭଲ ହୁଏ, ମଜା।